ମତେ ନେବ, ମତେ ନେବ ଗୋ, କାନ୍ଦମି ନେଲେ। ମତେ ବୁଲେଇ ନା ନେଲେ କାନ୍ଦମି ଯେ। ହେଁ? ଦେଖ ନ କେନ୍ତା ଶୁନବା ନି, ଇହା ଡାକଲେ ବି ନି ଆସେ। ଆସ ପା କରମି, ଆସ ମୋର୍ ସୁନା ପରି, ମୋର୍ ଧନ ପା କରମି, ଆସ, ଆସ। ଆର୍ କିଏ ଶୁନୁଛେ, କେହେର୍ ଭାଞ୍ଜି ଇହାଦେ। କାକି, ଇଟାକେ ମଝି ବସେଇ ଦେମି କେଁ? ବାବୁ ଧରବା। ନାଇଁ, ନାଇଁ, ପଡ଼ି ପୁଡ଼ା ଯିବା ବୁଆ, ମଝି ବସ। ଧର ରେ ବାବୁ, ଧର। ବାଏ ବାଏ ମାମୁ, ବାଏ ବାଏ, ବାଏ ବାଏ। ମା ମାନି ଦେବ ଆଙ୍କୁ ଖୋଲାନୁ ଆଇସ୍କ୍ରିମ୍। ଚଲ, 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 ଚଲ। ଗୁଡ୍ ମର୍ଣ୍ଣିଂ, ଜୟ ରାଧେ କୃଷ୍ଣା, ସମସ୍ତଙ୍କୁ ସେବା ଜୁହାର। ଆଜିର ଗୁଟେ ନୂଆ ଭିଡିଓକେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ, ଆମେ ବି ପୁରା ଭଲ ଅଛୁଁ। ଗାଧି ପାଧି କରି ରେଡି ହେଇଗଲୁନ। କାଣା ଏଇଟା ଆଜି ପଣସ। ଆର୍ ଆଜିର ଟିଫିନରେ ମୁଇଁ ଖାଉଛେଁ ପଣସ। ଆଉ ଛୁଆମାନେ ସବୁ ଖାଇଲେ ପିଠା, ଛତୁଆ ପିଠା, କଦଲୀ, ଯାର୍ ମନକେ ଯେନ୍ଟା ଲାଗଲା ଖାଇଲେନ। ଆଉ ମୁଇଁ ଖାଉଛେଁ ପଣସ। କାଏଲକା ଖାଇଥିନି କାକୁଡ଼ି ଆଉ ଏଜକା ପଣସ ଖାଇବା। ଆଉ ବେଲହୁ ପଣସ ବରା ବି ବନାମା। ଇ ବର୍ଷର ଲାଷ୍ଟ ପଣସ ଇଟା, ଆଉ ନି ମିଲେନ। ତରକାରୀ ବି ଖାଇବାର୍କେ ନି ମିଲେନ କି ବରା ଖାଇବାର୍କେ ନି ମିଲେ କି ପାଚଲାଟା ଖାଇବାର୍କେ ନି ମିଲେ। ମସ୍ତ ବଢ଼ିଆ ଲାଗ୍ସି, ମୋର୍ ଫେଭରାଇଟ୍ ଏଇଟା। ଖୁଜଉଛୁ କାଁ ହେଲା ଯେ? ଠିକ୍ ଅଛେ, ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହୁନ୍। ଆଉ ଆଜିର ଭିଡିଓ ଭଲ୍ ଲାଗ୍ବା ବୋଲେ ଲାଇକ୍, ସେୟାର, କମେଣ୍ଟ କରବେ। ଚ୍ୟାନେଲ୍ରେ ନୂଆ ନୂଆ ଜୁଡ଼ିଥିବା ଲୋକ୍ ସବସ୍କ୍ରାଇବ୍ କରିଦେବେ। ଆଉ ଆଜି ବାଦଲିଆ ବାଦଲିଆ ପାଗଟା କରିଛେ, ସେ ଚାଉଲ୍ ଶୁଖେଇ କେନ ଶୁଖାମି ଆଜି କି ଜାନେ। ଦେଖମା, ପଛେ ଖରା କରବା ବୋଲେ ଶୁଖାମା। ତମେ କାହିଁ ହଉଛ? ପଣସ ଖାଇବାର କେତେ ବେଲ୍ ଲାଗ୍ସି ଯେ, ଗାଏକେ ସରିଗଲା ଖାନା। ଆଉ ଯୋଉ ତୁନ୍ ଶାଗ ବାଛୁଁ ଆଜକା। କାଣା କାଣା ତୁନ୍ ଶାଗ ଅଛି ଯେ ଦେଖୁନ୍ ଆଦି। ଆମର୍ ଗଛରଟା ଏଇଟା ମାଖନ୍ ଫୁଲ୍। ଆଉ ଏଇଟା ଗୁଟେ ଶାଗ। ଏଇଟା କାଁ ଶାଗ ବୋଲସନ୍ ଯେ? କିଏ ଜାନବ? ଏଇଟା କାଁ ଶାଗ ବୋଲସନ୍ ରେ? ପାଲଙ୍ଗ ହେ? କିଏ ଜାନେ ବୁଆ? ଏଇଟା ପରେ ପାଲଙ୍ଗ ଶାଗ ବୋଲସନ୍, ଗୁଟେ ପ୍ରକାରର ପାଲଙ୍ଗ ଶାଗ ହେ, ଠିକ୍ ଅଛି। ମାନି ବି ନୁ ପାଲଙ୍ଗ ଶାଗ ହେ ବୋଲିକରି। ଆପଣମାନେ ଦେଖୁନ୍, ଏ ଶାଗକେ ଭଲ୍ କରି ଚିହ୍ନୁନ୍, ଆଉ ବତାବେ କମେଣ୍ଟ କରି କରି ଇଟାକେ କାଁ ବୋଲସନ୍ ଯେ, କାଁ ଶାଗ ବୋଲସନ୍ ଯେ। ଆଉ ତୁନ୍ ଶାଗ କାଁ କାଣା, ଇ ଶାଗ କାଲିକେ ରାନ୍ଧମା, ମୁନଗା ଶାଗ କେ ରାନ୍ଧୁ, ବାସି ଆସିନି ରଖୁ ମୁନଗା ଶାଗ। ଆଉ କାଁ କାଣା ଅଛି ଦେଖୁନ୍, ତୁନ୍ ଶାଗ ଭରି ଦେଇଛେ, ପୁଟଲ ପୁଟଲା କାଁ କଲା, ଭରି ଦେଲା ନା। ଅନ୍ଧାର ଦିଶଛେ, ଦିଶବାନି। ଆମ୍ବ, ଇଟା ଆନି ଦେଇଛନ୍ ଲରମ୍ହାନୁ, ମୋର୍ ମାମୁର୍ ମାମୁ ଘରେ। ଆଉ କଦେଲ, କଞ୍ଚା କଦେଲ ଭଜା ଭାଜମା, ଆର୍ ପୁଟଲ ବି ଅନା ହେଇଥିଲା, ପୁଟଲ ଭରି ଦେଲାନ ଫ୍ରିଜ୍ ଭିତରେ। ଆଉ ଏଇଟା ହଉଛି ଆମ୍ବ। ଠିକ୍ ଅଛି, ଚାଲୁନ୍ ସେ ମୁନଗା ଶାଗ ଫେର୍ କେନ ରଖଲୁ? ମୁନଗା ଶାଗ ବି ଅନା ହେଇଛେ ଆଜକା, ଚାଲୁନ୍ ବାଛମା ମୁନଗା ଶାଗ। ଆଉ ମୁନଗା ଶାଗ କିନି ଦିନେ ଗୁଟେ ଭିଡିଓରେ ମୁଇଁ ଦେଖିଥିଲି ଯେ କିନି, ଜଣେ ରାନ୍ଧିଲେ ବେଲେ କିନି, ସେଠି କମେଣ୍ଟ ମାନେ ଆଇଥିଲା ଯେ କିନି, ଆଉ କାଣା ଯେତେ ସାମାନ ଲଗାଲନ ଯେ ତ ଗରିବ ଦୁଖୀ ଲୋକ୍ ଏତେ ଖଞ୍ଜା କାହିଁ ପାଏବା ବୋଲିକରି ଜଣେ ସେଠି କମେଣ୍ଟ କରିଥିଲେ ବେଲେ ସତ୍ କଥା। ଆଉ ଯେତ୍କି ଖଞ୍ଜା ସତ୍ କଥା ବି ଯେତେ ସେତିକି କିନି ଜହ୍ନି, ମାଖନ୍, ବାଇଗନ୍ କାଁ କାଣା ଦେଇକରି ଏନ୍ତା ମୁନଗା ଶାଗ ରାନ୍ଧଲା, ମସଲା ମସଲି ଦେଇକରି ବେଲେ କିନି ସତ୍ କଥା ଗରିବ ଲୋକର୍ ତ ତିନ୍ ଚାରଟା ପାଞ୍ଚଟା ତୁନ୍ ସେଠି ଗୁଟେ ତୁନ୍ ହେଇଯାଉଛେ। ବେଲେ ଆଜକା ପୁରା ସାଧା ସିମ୍ପଲ୍ ତରିକାରେ ମୁଇଁ ଦେଖାମି ମୁନଗା ଶାଗର ରେସିପି। ଜାନିଥିବେ କିଏ କିଏ କେନ୍ତା ରାନ୍ଧସନ୍ ଯେ ବତାବେ, ଆଉ ଆମେ କେନ୍ତା ରାନ୍ଧସୁଁ ଯେ ବି ବତାବେ। ଦୁଇ ରକମର୍ ରନ୍ଧା ହେବା, ଘରର୍ ଲାଗି ଗୁଟେ ରକମର୍ କରାହେବା, ଆଉ ମତେ ଯେନ୍ଟା ଭଲ୍ ଲାଗ୍ସି ମୋର୍ ପସନ୍ଦରେ ଗୁଟେ ଫେର୍ ବନାମି। ଶାଗକେ ତାମାନେ ମୁନଗା ଶାଗକେ ଦୁଇ ପ୍ରକାରର ରନ୍ଧା ହେବା, ଠିକ୍ ଅଛି? ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହୁନ୍। ଯାଏସି ଶାଗ୍ ପରେ ମାଉସୀ ଘର ଆଡ଼େ ନେଇ ଦେଇଛେ, ହେନ ଅଛି। କୁଲା ନେଇଛୁ କି ନି? ଏ ନୁନୁ ଆସ ଯିବ କେଁ? ସେନୁ ଶାଗକେ ବାଛି ବୁଛା କରି ଆମେ ଚାଲୁନ୍। ଇ ଘରେ କାଁ କରୁଛନ୍ ଯେ ଦେଖମା। ଆମର୍ ଶାଗ୍ ବାଛି ଦେଲ କେଁ? ଆମେ ଭିଡିଓ ବନାତେ ଲଗୁଛୁଁ ପ୍ରୁଫ୍ ଦେଖାବାର୍ ଲାଗି। ଇନ ଛାଡ଼ି ହେଇଛେଁ ବଏଲା, ଇଟା ଆଉଛେଁ ଶାଗ୍ ବାଛି। ଆଦେ ଝାଡ଼ା ଉପରେ ହଉଛନ୍, ଜୋର୍ ଆନୁଛି ଯେ ଶୁଇଛନ୍। ବାଛମା ଶାଗ୍। ଶାଗ ହେଲେ ବାଛୁଁ। କିଏ ଇଟା ମୋର୍ ମଉସା ବାଛୁଥିଲେ? ରହ। ଆଦେ ଦେଖ। ଶାଗ୍ ବାଛିକରି ଆସିଗନୁ, ମୋର୍ ମାମୁଁ ଫେର୍ ଯାଇଥିଲା, ଶାଗ୍ ବାଛି ଲାଗୁଥିଲା ନା ଗୋ। ଶାଗ୍ ବାଛିକରି ଆସିକରି ରାନ୍ଧି ବି ସାରଲୁନୁ। ବେଲେ, ଆଦେ ସାଧା ରନ୍ଧା ହଉଛି, ଏଇଟା ଲେସୁନ୍ ଦେଇକରି ଖାଲି। ଲେସୁନ୍ ଦେଇକରି ସାଧା। ଆର୍ ଫେର୍ ରାନ୍ଧୁ ଅଛି ତାର୍। ସେଟା ଟିକେ ଫେର୍ ଆଉ ଗୁଟେ ରକମ୍ କରିକରି ରାନ୍ଧମା ନା ଗୋ ମାମୁଁ। ସେଟା ମାମୁଁ ଭାଞ୍ଜି ରେସିପି ହେଇଯିବା ନା ଗୋ। ଏ କାଣା ଚାଟି ଚାପବେ ଜାନବୁ, କାହିଁ ଲାଗୁଛୁ ଚାଟି ମାନକର୍ ସାଙ୍ଗେ ଜି ତୁଇ? ଆଦେ। ଆଉ ବାଦଲ କରିଛି, ଚାଉଲ ଚୁଲା ଶୁଖେଇ ଦେଲୁ କି ଖରା ଟିକେ ଟିକେ କରୁଥିଲା, ଇହାଦେ ଚାଉଲ ଶୁଖାଲୁ କି ଫେର୍ ବାଦଲ କଲାନ। ନା ଗୋ। ନି ମା, ଚାଟି କାହେଲେ ମାରୁଛୁ? ଆରେ, କାଣା କାଣା ଅଛେ ଦେଖ, ଝୁଲେର୍ ଅଛେ, ପୁଟଲ୍ ଅଛେ, ଭେଣ୍ଡି ଅଛେ, ମାଖନ୍ ଅଛେ, ଇଟା ଅଛେ, ଧନିଆ ପତର୍ ଅଛେ, ଆର୍ ଡବାଥି କଞ୍ଚା ମିର୍ଚା ଅଛେ, କଞ୍ଚା ମିର୍ଚାକେ ଡବାଥି କିଏ ଗୁଟେ ଭରି ଦେଇଛେ। କୁନ୍ଦ୍ରୁ, ପାତଲଘଣ୍ଟା 2 କେଜି ହେଇଥିବା, ପାତଲଘଣ୍ଟା, ଆଲୁ, କାକେର୍, ଶୁଖା ମିର୍ଚା, କଞ୍ଚା ମିର୍ଚା, ଆଉ ଇଟା ହେଲା ହଲ୍ଦି, ଲେସୁନ୍, ଆଉ ଇଟା ହଉଛେ ମିଲମିକର୍। ନା ଗୋ, ସୋୟା ବଡ଼ି। ଖାଏସ ତମେ ସୋୟା ବଡ଼ି ଖାଏସ ଗୋ ମାମୁ? ନା ଗୋ? ଚାଲ ଶାଗ୍‌କେ ଖଡି ଦେମା, ମୁନଗା ଶାଗ୍‌କେ। ମୁଇଁ କିନି ଇଣ୍ଡକ୍ସନ୍‌ରେ ଦାଏଲ୍‌କେ ଲଗେଇ ଦେଇକିରି ଭିଡ଼ିଓ ଟିକେ ଯାଇକରି ଏଡ଼ିଟିଂ କରୁଥିଲି। ଆଉ ଦାଏଲ୍‌ଟା ହେଇଯାଇଥିଲାନ, ଚନା ଦାଏଲ୍ ମୁଇଁ ଲଗେଇଥିଲି। ଆଉ ଦେଖୁନ୍, କଢ଼େଇ ବସେଇଦେଲି, ତେଲ୍ ଦେଇଦେଲି, ସୁର୍ଷୋ ଦେଇଦେଲି, ଆଉ କଞ୍ଚା ମିର୍ଚା, କଞ୍ଚା ମିର୍ଚା ବୋଲସି, ସରି, ଲେସୁନ୍ ପୁରା ଏତେଟେ ଦେଇଦେଲି। ଆଉ ଏଟା ମୁନଗା ଶାଗ୍‌କେ ଖଡି ଦେମା। ଆଉ ମୋର୍ ଦେରେନ୍ ଯେନ୍ ହେଟା କରିଛେ, ଉଇଲ୍ ବରି ଦେଇକରି ସେ ଖଡିଛେ। ଆଉ ମୁଇଁ ଇଟା ଦାଏଲ୍ ଦେଇକରି, ଯେ ଯେନ୍ ଦାଏଲ୍ ଦେଇପାରବେ, ମୁଇଁ ଚନା ଦାଏଲ୍ ଲଗେଇଛେଁ। ଯାହାର ପସନ୍ଦ ଯେନ୍ ଦାଏଲ୍ ବଲୁନ୍ ତ, ରାହେର୍ ଦାଏଲ୍ ବି ଦେଇପାରବେ, ମୁଗ୍ ଦାଏଲ୍ ଦେଇପାରବେ, ବୁଟ ଡାଲି ବି ଦେଇପାରବେ। ତାପରେ ଦେଖୁନ୍, ସେ ଲେସୁନ୍ ଆଉ ମିର୍ଚା ଯେନ୍ତା ଲାଲ୍ ଲାଲ୍ ହେଇଗଲା କି ମୁନଗା ଶାଗ୍‌କେ ଧୁଇ ଧୁଇ କରି ଲଗେଇଦେଲି। ଆଉ କମ୍ ଲଗେଇଛେଁ, କାଏଁ ହେଲେ କି ଇଟା କିଏ ନି ଖାନ୍, ମୋର୍ ଦେରେନ୍ ଆରୁ ମୁଇଁ ଖାଏସୁଁ, ମତେ ପୁରା ଭଲ୍ ଲାଗ୍ସି ଚନା ଦାଏଲ୍ ଆଉ ଅତା, କାଣା କି ମୁନଗା ଶାଗ୍‌ର ଏନ୍ତା କରି ରାନ୍ଧିଲେ। ବେଲେ ଦେଖୁନ୍, ସେ ଶାଗ୍ ଖଡି ହେଇଗଲା ଯେନ୍ତା କି ସେ ଦାଏଲ୍‌କେ ଯେନ୍ ସିଝେଇ କରି ରଖିଥିଲି, ଦେଖୁନ୍, ଏଥି ନୁନ୍ ଦେଇଥିଲି, ହଲ୍ଦି ଦେଇଥିଲି, ସିଝେଇ ଦେଇଥିଲି। ତାପରେ ଶାଗ୍ ଯେନ୍ତା ଖଡି ହେଇଗଲା କି ମୁନଗା ଶାଗ୍, ତାପରେ ସେ ଦାଏଲ୍‌କେ ରୁକିଦେଲି, ହେଇଗଲା ରେଡ଼ି ମୁନଗା ଶାଗ୍। ଦେଖୁନ୍, ଏନ୍ତା ଇଟା କିନି ସଭେ ଖାଇପାରବେ, ଧନୀ ବି ଖାଇପାରବେ, ଗରିବ୍ ବି ଖାଇପାରବେ, ବାକି ଧନୀ ଲୋକ୍ ହିଁ ଖାଇବେ ଏନ୍ତା ତୁନ୍। ବେଲେ ବାକି କିନି ହେତି କେଁ ଧନୀ କି ଗରିବ୍, ଖାଇବାର୍ କଥା ସମସ୍ତେ ଯେନ୍ଟା ପସନ୍ଦ ଲାଗଲା ବଲୁନ୍ ତ। ଦେଖୁନ୍, ହେଇଗଲା ରେଡ଼ି। ଚାଲୁନ୍, କାଣା କାଣା ରନ୍ଧା ହେଇଛେ ଯେ ବି ଟିକେ ଦେଖି ପକଉଁ। କାଣା କାଣା ରନ୍ଧା ହେଇଛେ ଦେଖୁନ୍। ଦାଏଲ୍ ଇଟା, ଝୁନଗା ଦାଏଲ୍ ରନ୍ଧା ହେଇଛେ। ଆଉ ଇଟା ମାଖନ୍ ଫୁଲ୍ ଭଜା। ଆଉ ଇଟା ମାଖନ୍, ସରି, ମାଖନ୍ ଶାଗ୍ ବୋଲସି, ମୁନଗା ଶାଗ୍ ବରି ଉଇଲ୍ ଦେଇକରି ରନ୍ଧା ହେଇଛେ। ଆଉ ଇଟା ହଉଛେ ଅନ୍ଧାର ଦିଶୁଛେ କେନ୍ତା କେଜାନେ, କଦେଲ୍ ଭଜା। ଆଉ ଇଟା ଫେର୍ ଆଲୁ ଆର୍ ପୁଟଲ୍ କଢ଼େଇ ଭଜା ହେଇଛେ। କଢ଼େଇଥି ଆଲୁ ପୁଟଲ୍ ଭଜା ହେଇଛେ, ଆଉ ତାୱାରେ କଦେଲ୍ ଭଜା ଇଟା ଦେଖୁନ୍। ଇଟା ଫେର୍ କାଣା? ଓ, ଇଟା ସେ ପଣସ୍ ଏ, ପାଚଲା ପଣସ୍ ବେଲେ ବରା କର୍ମା ଏଟା ତ। ମୋର୍ ମାମୁଁ ଗାଧି କରି ଆଇଲେ ନ, ଭାତ୍ ଖାଇବେ ଇହାଦେ। ଇଟା ଫେର୍ ପୁଟଲ୍ କାଟିକି ରଖିଥିଲା ଭାଜବାର୍ ଲାଗି, କାଏଁ ହେଲେ ବେଶୀ ଭଜା ହେଇଯିବା ବୋଲି ଫେର୍ ଥୁଇ ଦେଇଛେ, ରାତି ଭଜା ହେବା ଏଟା। ଯାଉଁ, ତୁନ୍ ଶାଗ୍‌କେ ରଖି ରୁଖା ଦେମା। ବଜାରୁ ଆନଲା ତୁନ୍ ଶାଗ୍। ଏ ତୁନ୍ ଶାଗ୍ ମାନେ ଫେର୍ କାଣା ଇ ଡବାଥି ଧରବା ଯେ କିଏ ଜାନେ ବା। ଇ କୁନ୍ଦ୍ରୁ ଗୁଡ଼ା ଧରବା ବୋଲି ଲାଗୁଛେ। ନାଇହେଲେ କିଛି ନି ଧରେନ। ଭେଣ୍ଡି ଆର୍ କୁନ୍ଦ୍ରୁ ଧରବା। ଆଉ ବାକିଟା ସବୁ ଜରି ଆଉ ଦେଖୁନ୍, ଇ ଭିଡ଼ିଓ ମାନେ ଏଟା ହଉଛେ ସୋମବାର ଦିନର ଭିଡ଼ିଓ, 22 ତାରିଖର। ବେଲେ ବଜାରରୁ ଇଟା ତୁନ୍ ଶାଗ୍ ଅନା ହେଇଥିଲା ଯେ, ସେ ତୁନ୍ ଶାଗ୍‌କେ ରାନ୍ଧି ସାରିଲି ଯେନ୍ତା, ଶାଗ୍ ଯେନ୍ତା ରାନ୍ଧି ସାରିଲି। ମୋର୍ ଦେରେନ୍ ତ ରନ୍ଧା ବଢ଼ା ସବୁ କରିଥିଲା। ଆଉ ଶାଗ୍ ରାନ୍ଧି ସାରିଲି ଯେନ୍ତା କି ତୁନ୍ ଶାଗ୍‌କେ ବି ଇଟା ସବୁ ନେଇକରି ରଖି ରୁଖା ଦେମା, ଯେନ୍ଟା ଫ୍ରିଜରେ ରଖବାର୍ କଥା ଫ୍ରିଜରେ ରଖମା, ଯେନ୍ଟା ବାହାରେ ରହେବା ବାହାରେ ରଖି ରୁଖା ଦେମା, ତାପରେ ଖାନା ପିନା କର୍ମା। ଆଉ ଆଜିର ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରି କରି ସିଓର ବତାବି। ଆଉ ମୁଇଁ ଯେନ୍ ଏଡ଼ିଟିଂ କଲି ଭିଡ଼ିଓ ବୋଲିକରି ନି କହିଲି କେଁ, ଏଡ଼ିଟିଂ କରିଥିଲି, ଭଏସ୍ ଦେଇଥିଲି, 21 ତାରିଖର ଭିଡ଼ିଓ, ତାମାନେ 21 ବୋଲସି, 22 ତାରିଖର ଭିଡ଼ିଓ, ଇଟା ତ 23 ତାରିଖର ଭିଡ଼ିଓ ଏ, ମୁଇଁ ପାସରି ଦଉଛେଁ। ବେଲେ ସେ ଭିଡ଼ିଓ କାଁ ହେଲା କି ନି ଦୁଇଥର ଅପଲୋଡ଼ କଲି, ପୁରା ଦୁଇଥର ରିମୁଭ୍ ହେଇଗଲା। ହେଥିଲାଗି ଆଜି ତାମାନେ ସେ 22 ତାରିଖର ଭିଡ଼ିଓ ଆଉ କିଛି ନି ଦେଇନ। ଦୁଇଥର ଡିଲିଟ୍ ହେଲା ପରେ ଆର୍ କିନି ମନ୍ ନି ଲାଗେନ ଭିଡ଼ିଓ ବନାବାର୍ ଲାଗି କି ଇଟା କରବାର୍ ଲାଗି। ଦୁଇଥର ଏଡ଼ିଟିଂ କରିଛେଁ, ଭଏସ୍ ଦେଇଛେଁ, ଅପଲୋଡ଼ କରିଛେଁ ବେଲେ ହେଥିଲାଗି ମତେ ଆଉ ଭଲ୍ ନି ଲାଗଲାନ। ତାପରେ ଚାଲୁନ୍ ଖାନା ପିନା କର୍ମା, ମତେ ଆସ୍ଲେନ, ଖାଇବାର୍କେ ଦେଇଦେମା ତାହାକୁ। ହାଡ଼ି, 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 ହାଡ଼ି। ବାବୁ ଜିରି, ବାବୁ ଜିରି, ଟେ, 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 ଟେ। ବହୁତ୍ ଏନ୍ତା ଟାଇମ୍ ହେଇଯାଇଥିଲାନ, 1 ବାଜିଥିଲା ବେଲେ କିନି, ଘରେ ଥିଲେ ଯେ ଖାଇ ପକାଲେ, ନାହେଲେ କିନି କେନ୍ କେନ୍ ଆଡ଼େ ଯାଇଥିଲେ ତ 1:30 ବଜେ, 2 ବଜେ ଖାଏସନ୍। ଆମେ ଖାଇ ପିଇ କରି ଆରାମସେ ଥିସୁଁ ଆମର୍ ଭାବେ ବଲୁନ୍ ତ। ହେନ୍ତା ଟକା ଟୁକି ସିଷ୍ଟମ୍ ନାଇଁନ, ଯାହାକେ ଭୋକ୍ ଲାଗଲା ଖାଏଲା। ତାପରେ ଏଟା ଦେଖୁନ୍, ଆଉ ଆମର୍ ନୁନୁ କେନ୍ତା କଲା ଦେଖିଲେ, ଯେନ୍ତା ତାର୍ ବାବା ଖାଇ ବସଲେ କିନି, ଗଲା ଫ୍ରିଜ୍ ଅଡ଼ାଲା ଆର୍ ପାଏନ୍ ବୋତଲ୍ ଆନିକରି ଥୁଇଦେଲା। ତାହାକେ କହେବାର୍କେ ବି ନି ପଡ଼ି, ମୁଇଁ ବି ନି କହି ପାଏନ୍ ଦେ ବୋଲିକରି, ତ ବାବାକେ କି ଗନ୍ତିଆ ବି ନି କହି ପାଏନ୍ ଦେ ବୋଲିକରି। ବାକି ସେ ତାର୍ ତାର୍ ଫ୍ରିଜ୍ ଅଡ଼େଇକରି ଆନ୍ଲା। ଆଉ ଏଟା ଥୁଇଦେଲା। ଆଉ ଏଟା କାଣା ଭୁର୍ତୁଛି କହେମି, ଆମ୍କେ ଦେଖୁଛି, ଏଟା କାଣା ଅମୃତମଣ୍ଡା କେଁ ପାଚଲାଟା ବୋଲଛି ଯେ, ଭାତେ ଅମୃତମଣ୍ଡା ଖାଏସନ୍ କେ ଆମ୍ ନେଇ ସେ, ଖାଇବୁ ବୋଲେ ନେ ଖଣ୍ଡି, ଆର୍ କାଁ ହେଲେ ପଚରୁଛୁ ବୋଲିକରି କହିଲି ବେଲେ କିନି, ଟପ୍ ନୁ ବେଟି ନେଲା ଆର୍ ମୋର୍ ପଛେ ପଛେ ସେ ପଲାଲା, ଗନ୍ତିଆ ଖାଇ ବଇଛନ୍। ଆର୍ ସେ ଇ ଯେନ୍ ଚନା ଦାଏଲ୍ ଆରୁ ଯେନ୍ ଇଟା ନି ଦେଇଥିଲି କେଁ, କାଣା କି ଚନା ଦାଏଲ୍ ଆଉ ମୁନଗା ଶାଗ୍ ଯେନ୍, ତାହାକୁ ସେଟା ନି ଦେଇନ ମୁଇଁ। କଦେଲ୍ ଭଜା ଦେଇଥିଲି, ଦାଏଲ୍ ଦେଇଥିଲି ଆଉ ମୁନଗା ଶାଗ୍ ଦେଇଥିଲି। ଆଉ ଇଟା ନି ଦେଇ, ମାଖନ୍ ଫୁଲ୍ ଭଜା ବି ନି ଦେଇ, ନି ଖାନ୍ ଯେ। ବେଲେ ଇଟା ପଛେ ଆନ୍ଲି ଆର୍ ଦେଖଉଛେଁ, ତୁମେ ଦେଖ ମାଖନ୍ ଫୁଲ୍ ଭଜା ଆଉ ସେ ଚନା ଦାଏଲ୍ ଆଉ ମୁନଗା ଶାଗ୍ରଟା ତମକୁ ନି ଦେଇ, ଦେମି କାଁ ବେଲି ଯେ, ହେ ଦାଏଲ୍କେ ଟିକେ ଖାଲି ଦିଅ, ମୁନଗା ଶାଗ୍ ଆଉ ଦାଏଲ୍ ଆଉ ମାଖନ୍ ଫୁଲ୍ ଫିରେଇ ନିଅ ବୋଇଲେ, ବେଲେ ମାଖନ୍ ଫୁଲ୍କେ ଫିରେଇ ନେଲି। ଆଉ ଦାଏଲ୍କେ ବି ଅଧା ନ ରୁକ ବେଲି, ସେ ମୁନଗା ଶାଗ୍ ଦାଏଲ୍ ଯେନ୍, ସେଟାକେ ବି ଅଧା ଦେଇଥିଲି ଆଉ ଫିରେଇ ନେଇଥିଲି। ଆଉ ଫେର୍ ଡବଲ୍ ମାଗଲେ ବେଲେ କିନି, ନାଇଁ ଭଲ୍ ଲାଗୁଛେ ଦିଅ ବେଲେ। ଆଉ ଦାଏଲ୍ ଯେନ୍ ଝୁନଗା ଦାଏଲ୍ ରନ୍ଧା ହେଇଥିଲା କିନି, ଝୁନଗା ଦାଏଲ୍କେ ନି ଖାଇନ, ଛାଡ଼ି ଯାଇଥିଲେ। ଆଉ ହେ ମୁଗ୍ ଦାଏଲ୍, ସରି, ଖାଲି ମୁଗ୍ ଦାଏଲ୍ ବାହାରୁଛେ ତୁନେ। ଇଟା ମୁନଗା ଶାଗ୍ ଆଉ ଚନା ଦାଏଲ୍ ଯେନ୍ ରନ୍ଧା ହେଇଥିଲା, ସେଟାକେ ସେ ଡବଲ୍ ମାଗିଥିଲେ ଦେଖୁନ୍, ଆଉ ଖାଉଥିଲେ ବି। ତାପରେ ଇଟା ଆସିଗଲା ଆମର୍ ବାବୁ ଛୋଟ୍ଟା। ଆଉ ଖାଇ ବସିଥିଲି ବେଲେ କିନି ହେନ୍ତା ରକମ୍ କରୁଥାଏ, ଖେଲୁଥାଏ କିନି ସେଠାନେ। ବେଲେ ତାହାକେ ମୁଇଁ ଇଆଡ଼େ ରଖିଥିଲି, ବାକି ସେ ପାଖ୍କେ ଫେର୍ ପଲେଇ ଆଉଥାଏ। ବେଲେ ହେଟା ପାଏନ୍ ବୋତଲ୍କେ ଦେଇକରି ବସେଇଦେଲି ବେଲେ ଚୁପୁଡ଼ିକରି ବସଲା, ଆର୍ ଭାତ୍ ବି ଦୁଇ ଚାରି ଗରସା ଖାଇଥିଲା ଗନ୍ତିଆ ସାଙ୍ଗେ। ସେଟା ମୁଇଁ ଭିଡ଼ିଓ ଲମ୍ବା ହେଇଯାଉଥିଲା ଯେ ସ୍କିପ୍ କରିଦେଇଛେଁ। ଆଉ ଖାନା ପିନା ଏଟା ଦେଖୁନ୍, ଗନ୍ତିଆ ଖାଉଛନ୍। ତୁନ୍ ଶାଗ୍ ଦେଖୁନ୍, ହେନ୍ତା ପାଞ୍ଚଟା ଛଅଟା ତୁନ୍ ରନ୍ଧା ହେଇଛେ, ବାକି କାଁ କରବେ, ନି ଖାନ୍, ଯେନ୍ଟା ଯାହାର୍କେ ପସନ୍ଦ ଲାଗ୍ଲା। ଆମର୍ ଘରର୍ ସମକିରର୍ ଗୁଟେ ଗୁଟେ ମନ୍ ହେନ୍ତା, କିଏ କାଣା ରାନ୍ଧବା, କିଏ କାଣା ଖାଏବା, ହେନ୍ତା। ତାପରେ ଦେଖୁନ୍, ଇଟା ବାହାରେ ବର୍ଷା ହଉଥିଲା, ମୁଇଁ ଭାତ୍ ଦେଇକରି ସେ ରୁକା ଦେଇ ସାଇଲି, ଆଉ ଦୁଆର୍କେ ଆସ୍ଲି ବେଲେ କିନି ହେନ୍ତା ଇଟା ବର୍ଷା ଟିକେ ଟିକେ ହେଇ ବସିଥିଲାନ। ପଛେ ଜହ ବର୍ଷିଥିଲା ବୋଲୁନ୍ ତ, ଇହାଦେ ଇଟା କମ୍ ବର୍ଷୁଛେ। ତାପରେ ମୁଇଁ ବି ଭାତ୍ ଆନି ପକାଲି ମୋର୍ଟା, ଆଉ ଖାଉଛେଁ ଦେଖୁନ୍। ଆଉ ମୁଇଁ ଖୁରୀରେ ଭାତ୍ ଆନିଛେଁ, ଖୁରୀରେ ଖାଏଲେ କିନି ଭଲ୍ ଲାଗ୍ସି। ଆଉ ବର୍ଷା ହଉଛେ କିନି, ଟିକେ ଟିକେ ଥଣ୍ଡା ଥଣ୍ଡା ଲାଗୁଛେ ବେଲେ ଖୁରୀରେ ଖାଏସି ଯେ ଭାତ୍ ଜଲ୍ଦି ନି ସିତିଲବା ବୋଲିକରି ଏଟା ଖୁରୀରେ ଆନିକରି ଖାଉଛେଁ। ଆଉ ଗନ୍ତିଆ ପାଖେ ଦେଖୁନ୍, ଛୋଟ୍ ଖୁରୀ ଗୁଟେ ଥୁଆ ହେଇଛେ ବୋଲବେ, ବାକି ହେଟା ସେ କଂସା କାଣା କହେସନ୍ କି ବୈଠକି ନା, ସେଥି ଦାଏଲ୍ ଦେଇଥିଲେ ତାହାକୁ ବେଲେ ସେ ଦାଏଲ୍ ନି ଖାଇ। ବେଲେ ତାକର୍ ଦାଏଲ୍ ଥିଲା ଦେଖିଥିଲି ବେଲେ ମୁଇଁ ଦାଏଲ୍ ଆଉ ନି ଆନିନ, ସେ ଦାଏଲ୍କେ ଖେଇ ପକାମି ବୋଇଲି, ଆଉ ସେ ଦାଏଲ୍କେ ନେଇକରି ଖେଇ ପକାଲି। ବାକି ଦାଏଲ୍ ଫେଲ୍ ଆଏ, ମତେ ହେ ଚନା ଦାଏଲ୍ ମୋର୍ ଫେଭରାଇଟ୍ ଆଏ, ହେଟା ମୁଇଁ ଖାଇଦେଲି। ତାପରେ ଖାଇ ପିଇ ସାରଲୁ। ଦେଖୁନ୍ କେନ୍ତା ବର୍ଷା ଯେ ପୁରା ଜୋରସୋର୍ ବର୍ଷା ହେଇଥିଲା। ଛୁଆମାନେ କାଁ କାଁ କରୁଛନ୍ ଯେ ଚାଲୁନ୍ ଦେଖମା ଟିକେ। ନାନ, ନାନ, କିଏ କିଏ ଅଛ, କିଏ କିଏ ନାନ, କିଏ କିଏ ଅଛ, କିଏ କିଏ ଅଛ, କିଏ କିଏ ନାନ? ବାବୁ, ନାନ, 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 ନାନ। ଆଦି। ବାବୁ, ନାନ, ନାନ, ନାନ। ଗୋଡ଼କେ କେନ୍ତା କରୁଛେ। ଆଦେ, ଆଦେ। ହଁ, ହଁ। ଆବାନ ଖାଇଛେ, ଖାଇଛେ। ଆବାନ ଖାଇଛେ, ଆଦେ ଚାହୁଛି, ଚା। ଆଦେ, ହଁ, ହଁ। ଆବାନ, ଆବାନ ଦାଦା ଖାଇଛେ। ଖାଇଛେ, ଦେଖ, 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 ଆବାନ ଖାଇଛେ, ଖାଇଛେ। ହଁ, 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 ଏ ବାବୁ। ବା, ବା, ବା। ବାବୁ ତାପରେ ତାକର୍ ଘରକେ ପଲାଲା। ଆଉ 3 କି 3:30 ବାଜଲା, ଆଉ କିନି ଦେଖୁନ୍ କେନ୍ତା ବର୍ଷା ହଉଛେ, ଚଡ଼କ୍ କି ବିଜୁଳିଟା ମାରଲା ଯେ ତନି କହନ। କେନ ସିଓର ଆଖେ ପାଖ ଗାଁ ମାନକୁ ଚଡ଼କ୍ ମାରିଥିବା, ଯାହା କହେଲେ ବାଗି ଲାଗୁଛେ, କି ଗଛ୍ ଖୁଟ୍କେ ହଉ, ଗାଏ ଦାମର୍କେ ହଉ, ଯେନ୍ତା ହେଲେ ହେଇଥିବା। ବଢ଼ିଆଟେ ଚଡ଼କ୍ ମାରଲା। ମୁଇଁ ତ ପୁରା ମୋବାଇଲ୍ ଦେଖୁଥିଲି, ସାଙ୍ଗେ ସାଙ୍ଗେ ବନ୍ଦ କରିଦେଲି, ଆଉ କିନି ମୋବାଇଲ୍କେ ଫ୍ଲାଇଟ୍ ମୋଡ଼୍ରେ ରଖିକିରି ଶୁଇ ଏକା ପଡ଼ିଥିଲି। ମୋବାଇଲ୍ ଦେଖୁଥିଲେ ନି ଶୁଇ ପଡ଼ିଥିଲି। 3 ବାଜିଥିଲାନ ଆର୍ ଶୁଇ ପଡ଼ିଥିଲି। ତାପରେ ଦେଖୁନ୍, ଇଟା ଟାଇମ୍ ହେଇଥିଲାନ ସନ୍ଧ୍ୟା 6 ବଜେକେ। ଆଉ ଇଟା ସେ ପଣସ୍ ବରା ଯେନ୍ ମୁଇଁ ସୁଜି ଟିକେ ଅଟା ଟିକେ ଦେଇକରି, ଇଟା ତ କେତେ ଥର ମୁଇଁ ଦେଖେଇ ସାଇଲିନ, ଇଟା କାଣା ଆରୁ ରେସିପି ବତାମି, ସେଟା ସେ ଇଟା ବରା କରିଦଉଛେଁ। ଠିକ୍ ଅଛେ, ଆଜିର ଭିଡ଼ିଓ ଏତ୍କି ନ। କେନ୍ତା ଲାଗଲା ଆଜିର ଭିଡ଼ିଓ ଯେ କମେଣ୍ଟ କରି କରି ସିଓର ବତାବେ। ଆଉ ଯେନ୍ ମାନେ ଚ୍ୟାନେଲ୍ରେ ନୂଆ ନୂଆ ଯୋଡ଼ିଛନ୍, ସବସ୍କ୍ରାଇବ୍ କରିବେ, ଆଉ ନିଜର ନିଜର ସାଙ୍ଗସାଥି ମାନଙ୍କର ସାଙ୍ଗେ ବହୁତ ମାତ୍ରାରେ ସେୟାର କରିଦେବେ। ଦେଖୁନ୍, ଏନ୍ତା କରି ଇଟା ଛାଣି ପକେଇଥିଲି। ଆଉ ଇଟା ଇ ବର୍ଷର କିନି ବରା ବି ଲାଷ୍ଟ ଏ। ଚାଲୁନ୍, ବଢ଼େଇ ବୁଢ଼ା କରି ସମକୁ ଦେଇଦେମା। ମୁଇଁ ଛାଣି ତ ନି ସାରବା, ଇଟା ଜଣେ ଆଇଛନ୍ ବେଲେ ତାହାକୁ ଦେଇଦେସି, ତାପରେ ଫେର୍ ଛାନମି ତେ। ବସ୍ତା ଗୁଟେ ଥିଲା ଯେ ଭିଜି ଗଲା। ଧର, ବରା ଦୁଇଟାକ। ପନସ୍ ବରା ହେଟା, ପନସ୍ କେ କରି। ହଏ, ହଏ, ହଏ। ସେ ପାଚଲା ପନସ୍ ବାହାରିଥିଲେ ଯେ। ଖାଇ ଦଉଛ? ହଁ, ଦାଦାକେ ଦେଇଛ ଖାଇବାରଟା, ଫେର୍ ଖାଇ ଦଉଛ। ତତୁଥିଲେ ଖାଇ ନି ପାରି। ଖାଏସି ନାଇଁ, ସବୁ ତରଫ ଖାଏସି, ନି ବାନେ ଯେ। ଆର୍ ଧନି ହେବା। ଦୀପ ଜାଲୁ, ବିଲ୍ ବୁଡ଼ି ଗଲାନୁ ବା। ଗନ୍ତିଆ ତ ନି ଥି, ଖୋଲା ଆଡ଼େ ଯାଇଥିଲି ବେଲେ ଫୋନ୍ କଲି, ପଣସ୍ ବରା କରିଛେଁ, ଖାଏବ କାଏଁ ବୋଇଲି ବେଲେ ଆଇଲି ଆଉ ବେଲେ ଇଟା ତାହାକୁ ଦେଇ ଦଉଛେଁ। ଆଉ ମୋର୍ ମାମୁଁ ଖାଇ ସାରିଥିଲାନ, ଫେର୍ ବି ତାର୍ ବାବା ସାଙ୍ଗେ ଫିଟ୍ ହେଇଯାଇଥିଲା ଖାଏବାର୍ ଲାଗି, ଆଉ ଟିକେ ଟିକେ ଖାଇଥିଲା ବି। ଠିକ୍ ଅଛେ, ଆଜିର ଭିଡ଼ିଓକେ ଏଠାନେ ଏଣ୍ଡ କର୍ମା। କେନ୍ତା ଲାଗଲା ଯେ କମେଣ୍ଟ କରି କରି ସିଓର ବତାବେ। ଫେର୍ ଦେଖାମା ଗୁଟେ ନୂଆ ଏଣ୍ଡ ଫ୍ରେଶ୍ ଭିଡ଼ିଓରେ। ଜୟ ରାଧେ କୃଷ୍ଣା, ସମକୁ ସେବା ଜୁହାର, ଗୁଡ୍ ନାଇଟ୍।